Hey everyone, good morning, welcome back to my another vlog. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ସମସ୍ତେ ବହୁତ ଭଲ ଅଛୁଁ। ତ ଦେଖୁନ୍, ସକାଲର ବ୍ରେକଫାଷ୍ଟ ମୁଇଁ ଏଇଟା ତିଆରି କରୁଛେଁ। ଆଉ ଆଜି ବନାମି ବିଡ଼ି ବଡ଼ା ଆଉ ଚନା ଝୋଲ୍। ଚନା ଝୋଲ୍ ଲାଗି ଅଲରେଡ଼ି ମସଲା ଏଇଟା କଷଲିନ। ଆଉ ରାତିରୁ ବୁତରେଇ ଦେଇଥିଲି ବିରିକେ, ସକାଲୁ ଗ୍ରାଇଣ୍ଡିଙ୍ଗ କରିକି ଏଇଟା ସବୁ ରେଡ଼ି କରୁଛେଁ। ଆଜି ଜଲ୍ଦି ଉଠି ଯାଇଥିଲି ନ, କାଣା କି ଖାନା ପିନା ବି ମତେ ବନାବାର ଅଛେ, ତାର୍ ମାନେ ଦୁଇ ଜଣଙ୍କର ଏକ୍ସଟ୍ରା। ଆଉ କାମ ବହୁତ ଥିଲା, କପଡ଼ା ବି ବହୁତ ଥିଲା, କାଣା କି କାଲିକା ପାନି ନାଇଁ ଆସି, ତ କପଡ଼ା ବହୁତଟା ରହିଯାଇଥିଲା, ତ ମେସିନ୍ ବାହାର କରିଦେଇଥିଲି। ଆଜିକା ବହୁତ କପଡ଼ା ରହିଯାଇଛେ ବୋଲି। ତ ଦେଖୁନ୍, ଇଆଡ଼େ ମୋର୍ ବରା ଟିକେ ଟିକେ ଭିଡ଼ିଓ ବନେଇ ଦେଇଛେଁ, ଡାଇରେକ୍ଟ କେନ୍ତା ବନାଲି କାଣା ଯେ ନାଇଁ ଦେଖେଇନ। ଆଉ ଏଇଟା ଦେଖୁନ୍, ଦୁହି ବାପ ପୁଅ ମିଶିକି କରୁଛନ୍ ବ୍ରେକଫାଷ୍ଟ। ଆଉ ଇଆଡ଼େ ମୁଇଁ ଖାନା ପିନାର ଫିର୍ ଲାଗି ପଡ଼ଲିନ ରନ୍ଧା ବଢ଼ାର୍ ଲାଗି। ଆଉ ଇନୁ ଆମର୍ ଉପରର୍ ଘରର୍, ତାର୍ ମାନେ ଆମେ ଯେନ୍ ରହୁଛୁଁ ତାର୍ ଉପରେ ଗୋଟେ ଫ୍ୟାମିଲିଟେ ରହେସନ୍। ସେ ଦିଦି ଆମେ ବହୁତ କ୍ଲୋଜ୍ ଫ୍ରେଣ୍ଡ ଆଉଁ। ତ ସେ ଯାଇଥିଲେ ଛୁଟି 1-1.5 ମାସ୍ ଲାଗି। ତ ଆଜି ଆସଲେ 10 ବଜେ ସକାଲୁ। ତ ଖାନା ପିନା ଏଇଟା ମୁଇଁ ଦେମି ବୋଲି ରେଡ଼ି କରୁଛେଁ। ଆଉ ସମସ୍ତେ ଏନ୍ତା ହେଲ୍ପ କରାକୁରି ଏକା ହେସୁଁ ଆମେ ପାଖେ ଆଖେ ଯେତେ ବି ଅଛୁଁ। ଆଉ ଛୁଟିରୁ ଆସଲେ ତ ରୁମ୍ କ୍ୱାର୍ଟର ସଫାସୁଫି କରବ, କିଛି ତାର୍ ମାନେ ନାଇଁ ଥାଏ, ଏଇଟା ସବଜି ସୁବଜା। ତ ସେଥିର୍ ଲାଗି ଆସୁନ୍ ସାର୍ ଯିଏ ବି ତାର୍ ମାନେ କ୍ଲୋଜ୍ ଆମେ ଥିସୁଁ, ଖାନା ପିନା ଏନ୍ତା ବନେଇକି ଦେଇ ଦେସୁଁ। ଆମେ ବି ଯେତେବେଲେ ଛୁଟିରୁ ଆଏସୁଁ, ଦେସନ୍। ଆଉ ଗୋଟେ ଦିଦି ଥିଲେ, ସେ ଦିଦି ବି ଆମକୁ ଏନ୍ତା ଖାନା ପିନା ଦଉଥିଲେ। ସେ ତାପନେ ଆସଲେ ମୁଇଁ ବି ହେନ୍ତା ଦଉଥିଲି। ହେଲେ ସେ ଭୈୟାର ରିଟାୟାରମେଣ୍ଟର ଟାଇମ୍ ଆସିଗଲାନ, ତ ସେ ଦିଦି ପଲାଲେ। ତ ଏବେ ଘରେ ରହୁଛନ୍, ପଲାଲେନ ତାର୍ ମାନେ, ସେନୁ ସେକା ସେଟିଂ ହେଇଗଲେନ ତାକର୍ ଗାଁରେ। ଆଉ ବାକି ମାନେ ଯେନ୍ ମାନେ ଆମେ କ୍ଲୋଜ୍ ଅଛୁଁ, ତାର୍ ମାନେ ଏନ୍ତା ଦିଆ ନିଆ ହେସୁଁ। ଆଉ ଆସ୍ଲା ବେଲେ ତ ଇଥର ଯେନ୍ ଆମେ ଘରକେ ଯାଇଥିଲୁ, ଆସ୍ଲା ବେଲେ ତ ମୋର୍ ମା, ବାପା, ମୋର୍ ନାନୀ ସମସ୍ତେ ଆମେ ଆସିଥିଲୁ। ତ ମତେ ଫୋନ୍ କରିଥିଲେ ଖାନା ବନଉଛେଁ ବୋଲି, ତ ମୁଇଁ ମନା କରିଥିଲି ଏତେ ଜଣକର୍ ଖାନା ନାଇଁ ବନାବ ବୋଲି। ତ ତଥାପି ବି ନାଇଁ ମାନଲେ ବୋଇଲେ ମୁଇଁ କହିଦେଇଥିଲି ଖାଲି ସବଜି ସୁବଜା ବନେଇ ଦେଇଥିବ, ଆଉ ମୁଇଁ ଗଲେ ଭାତ ଭୁତା ବନାମି ନ ବୋଲି। ତ ସବଜି, ରାଇତା, ଦାଲି ବହୁତ ସାରା ହେନ୍ତା ବନେଇଥିଲେ, ଦେଇଥିଲେ। ଆମେ ସମସ୍ତେ ତାର୍ ମାନେ ଖାଇଥିଲୁ। ଆସ୍ଲୁ କି ଭାତ ଖାଲି ବନେଇଦେଲୁ ଆଉ ସମସ୍ତେ ହେନ୍ତା ଖାଇଲୁ। ତ ଇଆଡ଼େ ଦେଖୁନ୍, ପନିର୍ କରମି, ପନିର୍ ମସାଲା ଆଉ ରାହାଡ଼ି ଦାଲି, ଦାଲ୍ ଫ୍ରାଏ କରିଦେମି। ଆଉ ଇଆଡ଼େ ଭାତ ହେଲାନ, ଆଉ ଇଆଡ଼େ ମସଲାକେ କଷୁଛେଁ, ପନିର୍ ଛାନିଦେଲିନ, ପନିର୍ ବି ହେଇଗଲାନ। ତାରପରେ ଇଆଡ଼େ ଦାଲ୍ ଫ୍ରାଏ ଲାଗି ପିଆଜକେ ଭାଜି କରି ଦାଲ୍ ଫ୍ରାଏ ବି ବନେଇଦେମି। ଆଉ ଦହି ଅଛେ, ବୁନ୍ଦି ଅଛେ, ଦହି ବୁନ୍ଦି ବନେଇକି ଦେଇଦେମି। ଆଉ ରୁଟି ଭାତ ତ ଇମାନେ ଦୁହିଟା ଖାଏସନ୍, ରୁଟି ବି ବନାମି, ଅଟା ବି ଚିଟକି କରି ରଖଲିନ ଏଟା। ଆଉ ସାଧା ରୁଟି ତ ନାଇଁ ଖାନ୍, ଘି ବାଲା ଖାଏସନ୍ ଇମାନେ। ତ ଏନ୍ତା ତାର୍ ମାନେ ସେକି କରି ଉପରେ ହାଲକା ହାଲକା ଘି ଟିକେ ଟିକେ ଦେଇଦେମି। ଆଉ ଘି ତ ଅଛେ, ମୁଇଁ ନିଜେ ଘରେ ଏକା ବନାସି, ଘରର୍ ଘି। ଆଉ ଦେଖୁନ୍, ଇନୁ ଦାଲିକେ ପରଜି ଦେମା। ଆଜି ଏକା ଆସ୍ଲେ ଆଉ ବ୍ରେକଫାଷ୍ଟ ଲାଗି ବି ମୁଇଁ କହୁଥିଲି ବ୍ରେକଫାଷ୍ଟ ବି ବନେଇଦେମି ବୋଲି, ହେଲେ ବ୍ରେକଫାଷ୍ଟ ଆମେ କଲୁ ନ କହେଲେ 10 ବଜେ ତକ୍ ଆଉ ନାଇଁ କରିଥିବେ କେଁ, ତ ସେଥିର୍ଲାଗି ବ୍ରେକଫାଷ୍ଟ କରିଦେଲିନ। ତ ଖାନା ଦେଇଦେମି ଆଜିରଟା ପୁରା। ଆଉ ରାତିରଟା ବି ଦେମି ବୋଲି କହିଥିଲି, ହେଲେ କାଁ ବୋଲବେ ଯେ କିଏ ଜାନେ, କାଣା କି ରାତିର୍ ତ ସବୁ ପନିପରିବା ଆନି ଆସିଥିସନ୍ ନ ବେଲେ ରାତିରଟା ବି ଆମେ ବି ଯେତେବେଲେ ଇନକି ପହଞ୍ଚିସୁଁ, ଖାଲି ଗୁଟେ ଟାଇମ୍ ଦେଇଦେଲେ ରାତିରଟା ଆରାମସେ ବନେଇ ହେଇଯାଏସି। ଦଉଛନ୍ ବୋଲି ସିନା ତାର୍ ମାନେ ହେଲ୍ପ କରାକୁରି ହଉଛୁଁ ସିନା, ଆଉ ଯଦି ନାଇଁ, ଯଦି ଦେତେ ବେଲେ ଆଉ ଥୋଡ଼େ ଏଇଟା ହେତା କେଁ, ନିଜେ ଏକା ବନାବାର୍କେ ପଡ଼ତା। ତ ଖାନା ପିନା ସବୁ ବନେଇଥିଲି ନ, ଘଣ୍ଟେ ଉପରେ ହେଇଯାଇଥିଲା ନ, ତ 12:30କେ ମୁଇଁ ସବୁ ଖାନା ଦେଇ ଦେଇଥିଲି ନ, ବେଲେ ସବୁ ହାଲକା ହାଲକା ଟିକେ ଟିକେ ଗରମ କରିଦଉଛେଁ। ଆଉ ଏଇଟା ଦେଖୁନ୍, ପରଟା ରୁଟି ହେଇଗଲାନ, ଭାତ, ଦହି ବୁନ୍ଦି, ଆଉ ଏଇଟା ସବୁ ବାଢ଼ିକି ରଖିଦେଉଛେଁ। ଇନୁ ବେଶୀ ସାମାନ ତାର୍ ମାନେ ବର୍ତନ ଫର୍ତନ ନାଇଁ ରଖି, ଯେତେ ତାର୍ ମାନେ ଆମେ ଦୁଇ ଜଣ ତିନି ଜଣ ୟୁଜ୍ କରିମୁ ହେନ୍ତା ରଖିଛେଁ। ତଥାପି ଛୋଟ ଛୋଟ କରି ବହୁତ ସାରା ହେଇଗଲାନ। ତ ସେନ୍ତା। ମୋ ରାଜା କାହିଁ ଗଲା ବୋଲସନ୍ ଯେ, କେନ୍ତା କରି କହେସନ୍ ମାମା? ମାମା କାଁ ବୋଲସନ୍? ମୋ ରାଜା କାହିଁ ଗଲା ରେ ବୋଲସନ୍। ହେ ଏଭ୍ରିୱାନ୍, ତ ଆମର ସବୁ ଖାନା ପିନା ସରଲା ନ, ଏବେ ଯାଉଛୁ ଆମେ ପିକ୍ଚର। କେତେ ବଜେ ସୁଟି? ତ ଖାନା ପିନା ବନେଇକି ଦେଇ ଦେଇଥିଲି ନ ଦିଦି ଘରକୁ। ଆମେ ବି ଖାନା ପିନା ସବୁ କରିକି ଆମେ ଆଜି ବାହାରି ଗଲୁ ନ ପିକ୍ଚର ଲାଗି। ଆଉ 7 ବଜେର ଶୋ ଯିମା କହୁଥିଲେ ମିଷ୍ଟର ପୁରୋହିତ ରେଷ୍ଟ କରିକି, ହେଲେ 7 ବଜେର ଶୋ ଯାଇଥିଲେ ୟୁଭି ଦେଖି ନାଇଁ ଦେଇଥିତା, କାଣା କି ଇହାଦେ ତାର୍ ଶୁଇବାର୍ ଟାଇମ୍ ଏ ଦୁଇପହର୍। ତ ମସ୍ତ ଇହାଦେ ଖାଇଛେ ପିଇଛେ, ବେଲେ ଥିଏଟର୍କେ ଗଲେ କି କାଣା କି ଶୁଇ ପଡ଼ବା, ତ ଆରାମସେ ପିକ୍ଚରଟା ଦେଖି ହେବା। ତ ସେଥିର୍ ଲାଗି ମୁଇଁ 3ରୁ 6 ଯିମା ଭାବଲି। ଆଉ ଇନୁ ସମସ୍ତେ ବାହାରି ପଡ଼ଲୁନ, ଆଉ ମିଷ୍ଟର ପୁରୋହିତଙ୍କ, ୟୁଭିର ସାଙ୍ଗ ଏଟା ଆରୋହୀ, ଇତାର୍ ସାଙ୍ଗେ ଖେଲସି। ଆଉ ଦୁଇ ଜଣ ଫ୍ରେଣ୍ଡ ଫ୍ରେଣ୍ଡ ବି ହଜବେଣ୍ଡ ସାଙ୍ଗେ, ଆଉ ଆମେ ଦୁଇ ଜଣ ବି ଫ୍ରେଣ୍ଡ, ତାର୍ ମାନେ ଇତାର ମମି ଆଉ ମୁଇଁ କରି। ତ ସମସ୍ତେ ଏଇଟା ବାହାରି ଗଲୁନ କଥା ହେଇକି। ତ ସେଥିର୍ଲାଗି ଆମେ 3ରୁ 6 ଏକା ଚଏସ୍ କଲୁ ଟାଇମିଂଟା। ଆଉ ଦୁଇଟା ଟାଇମ୍ ହେସି, 3ରୁ 6 ଆଉ ଗୋଟେ 7ରୁ 10। 7ରୁ 10 ତାର୍ ମାନେ ନାଇଟ୍ ବି ହେଇଯିବା, ଛୁଆର୍ ଲାଗି ଅସୁବିଧା। ତ ଏଇ ଟାଇମ୍ ଲାଗି, ଏଇ ଟାଇମ୍ରେ ଏକା ଭଲ୍। ତ ଦେଖୁନ୍, ଆମେ ଆସଲୁନ, कौन सा पिक्चर है? ସ୍ତ୍ରୀ 3। ଘର୍ ପାଖେ ଏକା ହେ। कौन सा पिक्चर? ଆଉ ଭିଡ଼ ତ ବହୁତ ଆଜି ସଣ୍ଡେ ଯେହେତୁ ସବୁ ଭିଡ଼। ଆଉ ଆମେ ତ ଭାବଲୁ କି ସିଟ୍ ଆଉ ନାଇଁ ମିଲେନ ବୋଲି, ହେଲେ ପଜାଡ଼ अरे कितना भीड़ देखो। ବସଲେ ବଢ଼ିଆ ଲାଗ୍ସି। कब से आके मतलब सीट ये हो गया। ଆଗଡ଼େ ମିଲଲା ଥାର୍ଡ ନମ୍ବର ଲାଇନ୍ରେ। ତ ଆଗଡ଼େ ଟିକେ କାଣା କି ଆଖିରେ ବେଶୀ ଲାଇଟ୍ ପଡ଼ଲେ ଟିକେ ମୁହଁ ଆସି दौड़ दौड़ के जा रहे। ସେଥିଲାଗି ଟିକେ ଭଲ୍ ନାଇଁ ଲାଗେ। ତ କାଁ କର୍ମା, ସିଟ୍ ଯେହେତୁ ମିଲଲା ଯେନ ବସି ପଡ଼ୁଛୁ। ଆଉ ଇଟା ଲାଗିଛେ ସ୍ତ୍ରୀ 2, ହରର ପିକ୍ଚର ଏ। ଆଉ ଏତେ ଡରାବନା ବି ଥିଲା, ତାର୍ ମାନେ କମେଡି ବି ଥିଲା, ବହୁତ ବଢ଼ିଆ ଲାଗଲା ପିକ୍ଚରଟା। ଆଉ ଆପଣମାନେ ବି ସ୍ତ୍ରୀ 2 ଦେଖୁନ୍ ପିକ୍ଚର, କମେଡି ବି ଅଛେ, ହରର ବି ଅଛେ। UV, stand up. Very good. अभी राउंड राउंड घूमो। हाँ, घूमो। ये वेरी गुड। अभी हैंड को घुमाओ, हैंड को घुमाओ। Wow, very good. Sit down. Tommy, where is your leg? Where is your leg? Leg? Where is your finger? Finger? Finger कहाँ है? हाँ, very good. Where is your ear? Where is your head?